ହାଇ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ମୁଇଁ ସୁବର୍ଣ୍ଣା ସ୍ୱାଗତ କରୁଛେଁ ଆପଣମାନକୁ ଆମର୍ ଚ୍ୟାନେଲ୍ ଦିଶା ସମ୍ବଲପୁରୀ ବ୍ଲଗ୍‌କେ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ତ ଏଟା ହେଇଗଲାନ ଇଭିନିଂ ଟାଇମ୍, ଆଉ ଇହାଦେ ଜଷ୍ଟ ମୋର୍ ଲାଇଭ୍ ସରିଲା, ସାରିଲି ମୁଇଁ, ଆଉ ଇଟା ବାଟକେ ଟିକେ ବସି ଯାଇଛେଁ। ଆଉ ଆଜି ବହୁତ ବଢ଼ିଆ ଲାଗଲା ଲାଇଭ୍ ଆସିଲେ କିନି, ଭଲ୍ ଲାଗ୍ସି ପୁରା। କେତେ ଜଣ ଥିସନ୍ ଆଉ କିନି ପଚରୁଥିସନ୍, କଥା ଲାଗୁଥିସନ୍, ସେମାନଙ୍କୁ ବି ଭଲ୍ ଲାଗ୍ସି ଯେ ଆମର୍ ସାଙ୍ଗେ ସେ କଥା ଲାଗୁଛନ୍ ବଲିକରି, ଆଉ ନିଜକେ ବି ଭଲ୍ ଲାଗ୍ସି ଯେ ଏତେ ଜଣ ପୁରା ଭଲ୍ ପାଇବାର୍ ଦଉଛନ୍ ବଲିକରି। ତ ବହୁତ ବହୁତ ବଢ଼ିଆ ଲାଗ୍ସି। ତ ଏଟା ମତେ ଭଲ୍ ଲାଗୁଥିଲା। ବାକି କାଁ କରବ, କାଁ ହେଲା କିନ୍ଦ୍ରିଲା, ବାକି ସେ କମେଣ୍ଟ ମାନେ କିନି ନା ଆସ୍ଲା। ତ କମେଣ୍ଟ ମାନେ ନାଇଁ ଆସ୍ଲା କେନ୍ତା ଯେ, ବାକି 40-45 ଜଣ ଥିଲେ ତାଲି, ଆଉ ନା ଆସ୍ଲା ବେଲେ ମୁଇଁ କାଣା ଗୁଟେ ହେଲା ବେଲେ ଲାଗଲା ମତେ, ବେଲେ ବନ୍ଦ କରିଦେଲି। ଫେର୍ ଥରେ ଆସ୍ଲି, ବାକି ଫେର୍ ସେଥିନ୍ ନା ଜଏନ୍ କଲେ, ସାତ ଆଠ ଜଣ ଖାଲି ଜଏନ୍ କଲେ, ତ ବନ୍ଦ କରିଦେଲି। ଫେର୍ ଭାବୁଛେଁ ରବିବାର ଦିନ ଆସ୍ମି ବୋଲିକରି। ତ ଭଲ୍ ଲାଗୁଛେ, ଆଜ୍ଞାକୁ ବି ବହୁତ ଭଲ୍ ଲାଗ୍ସି ଲାଇଭ୍ ଆସ୍ଲେ, ସମସ୍ତେ କ୍ୱେଶ୍ଚନ୍ ମାନେ ପଚରୁଥିସନ୍ କିନି ବେଲେ ଭଲ୍ ଲାଗ୍ସି। ତ ଇ ଭିଡ଼ିଓ ଯଦି ଯାଇଥିବା ଏତେ ଦିନ ତକ୍ ବେଲେ ରବିବାର ଦିନ 2 ବଜେ ଫେର୍ ଥରେ ମୁଇଁ ଲାଇଭ୍ ଆସ୍ମି, ଦିଶା ବି ଥିବା, ଆପଣମାନେ କଥା ଲାଗବାର୍‌କେ ଆସ୍ବେ ଆମର୍ ସାଙ୍ଗେ। ତ ଇଆଡ଼େ ଦେଖୁନ୍ କେନ୍ତା ହେଇଛେ ଯେ ମୁଇଁ ଦେଖେଇ ଦଉଛେ। ଆମ୍ ଗଛଟା ଯେନ୍ ଥିଲା କାଟିଦେଲୁ, ଆଉ ଇନୁ ମେଲା ହେଇଛେ, ବାକି ଇନୁ ଗାଡ଼ି ଗୁଡ଼ା ରଖମୁ। ଆଉ ଇନୁ କାଣା କି, ଆଜବେଷ୍ଟର ଦେଇଦେମୁ ବେଲେ ଭଲ୍ ହେବା। ତ ଆଏଜ୍ ତ ଭଲ୍ ଲାଗଲା, ମାଇଣ୍ଡ ଟିକେ ଫ୍ରେଶ୍ ଲାଗଲା। ସମସ୍ତେ ନୂଆ ନୂଆ ମୋର୍ ସବସ୍କ୍ରାଇବର୍ ମାନେ, ମୋର୍ ଫ୍ରେଣ୍ଡସ୍ ମାନେ ଜୁଡ଼ଲେ ମୋର୍ ସାଙ୍ଗେ, ମତେ ବହୁତ ବହୁତ ଭଲ୍ ଲାଗଲା। ତ ଏନ୍ତା ସପୋର୍ଟ କରୁଥିବେ ସବୁଦିନ ଆପଣମାନେ, ଆପଣମାନଙ୍କର ସପୋର୍ଟ ଆମକୁ ବହୁତ ବହୁତ ଦରକାର ଅଛି। ତ ଦିଶାକେ ଆନି ଯାଇଛନ୍ ଆଜ୍ଞା। ତ ଆସୁନ୍ ଫେର୍ ଆଜିର ବ୍ଲଗିଂକେ ଫେର୍ ଷ୍ଟାର୍ଟ କର୍ମା। ଆଉ କେନ୍ତା ଲାଗ୍ବା ଯେ ଆପଣମାନେ ମତେ କମେଣ୍ଟ କରି କରି କହେବେ। ଯଦି ଭିଡ଼ିଓ ଭଲ୍ ଲାଗ୍ବା ବେଲେ ଲାଇକ୍ ଟିକେ କରବେ, ଫ୍ରେଣ୍ଡସ୍ ଆଉ ରିଲେଟିଭ୍ ମାନକେ ଟିକେ ଟିକେ ସେୟାର ବି କରିଦେବେ। ମୋର୍ ଝି ବି ଆସିଗଲା, ଦିଶାକେ ସମସ୍ତେ ବହୁତେ ମିସ୍ କରୁଥିଲେ। ଆଜି ଆମେ ଲାଇଭ୍ ଆସିଥିଲୁ। ତ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଲାଇଭ୍‌ରେ କହିଥିଲି ଯେ ଇ ଦିଶା ଜାନି ପକାଲେ, ଦିଶା ଜାନି ପକାଲେ ରୁଷି ବୋଲିକରି। ତ ଦେଖୁନ୍, ଏନ୍ତା କରସି, କରିଦେବା। କୁନୁଆ ଆସିଲେ ବେଲେ ହେନ୍ତା କରସି, ଲାଇଭ୍ ଆସିଲେ ବେଲେ ହେନ୍ତା କରସି, ମତେ ଛାଡ଼ି କରି ଦେଖୁନ୍। ଆଜ୍ଞା ପଡ଼ି ଯାଉଛନ୍। ଆଉ ଏନ୍ତା କରସି ସବୁଦିନ। ଫୁଲେଇ ଗାଲି, ଫୁଲେଇ ଗାଲି। ରବିବାର ଦିନ ଲାଇଭ୍ ଆସ୍ମା? କହିଦେ, କହିଦେ। ଲାଇଭ୍ ଆସ୍ବୁ? ହେଁ? କହିଦେ। ମୁଇଁ ଆଇମି ବଲ୍। ରବିବାର ଦିନ ମୁଇଁ ଲାଇଭ୍ ଆସ୍ମି ବଲ୍। କହିଦେ। ଆଜି ହଉଛେ କାଁ, ଆଜି ଗୁରୁବାର, ଶୁକ୍ରବାର, ଶନିବାର ହେଇଯିବା ଯେ ଭିଡ଼ିଓଟା ବି ନାଇଁ ଜାନବାର୍। ଭିଡ଼ିଓଟା, ହେଁ? କହିଲୁ ନ, କହିଲୁ ନ, ଲାଇଭ୍ ଆସ୍ମୁ ରବିବାର ଦିନ ବଲିକରି। ହଁ। କହିଲି ନ, ବହୁତ ଆଗନୁ କହିଲି ନ। ଏ ଭିଡ଼ିଓ ଛାଡ଼ିଗଲା, ଜାନବେ ସବେ। ହେଲା, ଲଞ୍ଚ ହେଇଗଲା ଆଜି। ତ ଚାଲୁନ୍ ବେ, କାଣା କାଣା ଟିକେ କର୍ମା। ତ ବର୍ଷା ଷ୍ଟାର୍ଟ ହେଇଗଲା ଫ୍ରେଣ୍ଡସ୍, ତ ପେନ୍ ଟିକେ ଚଲେଇଦେମା। ଇ ଛୁଆ ଗୁଟେ ହେଲେ ଏନ୍ତା କରସି, ସବୁକେ ପକେଇ ଦେବା। ଚୁଟା ଇଆଡ଼େ ଏନ୍ତା କରିଦେ। ଟିଫିନ୍ ଅଲଗାମି କି ଚୁଟା ଅଲଗାମି। I card କେ ବିଲ ଛିଡ଼େଇ ଦେଇଛେ ଫ୍ରେଣ୍ଡସ୍। ଆଉ ଏଇଟା ବର୍ଷା ବି ହେଲା। ଆଜକା କାଁ ହେଲା, ଖାଲି ବର୍ଷା ହଉଛି। ଯେଭେ ମୁଇଁ ଲାଇଭ୍ ଆସଲେ ତେଭେ ଏନ୍ତା ହେସି। ଭଲ୍ ହେ, ବର୍ଷା ହେଲେ ଭଲ୍, ସବୁଦିନ ଲାଇଭ୍ ଆଇବ, ସବୁଦିନ ବର୍ଷା ହେଲେ ସବୁଦିନ ଲାଇଭ୍ ଆଇବ। ତ 7 ଦିନ ଥରେ ଆମେ ଲାଇଭ୍ ଆଇବୁ, ବର୍ଷା ସବୁଦିନ ହଉଥାଉ। ତ ଦେଖୁନ୍, ପୁରା ଦୁର୍କେଟା ବର୍ଷା ହେଲାନ। ତ ଯୋଉ ଚାହା ପାନି ଟିକେ ବନାମା। ତ ଦେଖୁନ୍ ଫ୍ରେଣ୍ଡସ୍, ଇଟା ହଉଛେ ରାତି ଟାଇମ୍, ଆଉ ରାତି ପୁରା ଯେନ୍ ପାଏନ୍ ବର୍ଷିଲା, ମୁଇଁ ବଏଲି ଉପର ବେଲି, ତ ସେଟା ଆମର୍ ଇନୁ କାଣା ଗୁଟେ ହେଇଯାଇଥିଲା ବୋଲୁଥିଲେ, ବାକି ସବୁଆଡ଼େ ଲାଇନ୍ ଥିଲା, ବାକି ଆମର୍ ଇନୁ ନାଇଁ ଥାଇ। ବେଲେ ଇଟା ମୁଇଁ ପଙ୍ଖା ପୁରା ବନ୍ଦ କରିଦେଇଛେଁ ଯେ ମୋବାଇଲ୍ କେତେବେଲେ କେନ୍ତା ଚାର୍ଜ କରି ହେବା ବେଲେ ଥଇଦିଅ, ପଙ୍ଖା ଏଟା ୟୁଜ୍ ନାଇଁ କରୁଁ ବୋଇଲି। ଆଉ ଆଜ୍ଞା ବି ସିଆଡ଼େ କାମ୍ କରୁଥିଲେ ବେଲେ ମୁଇଁ ତାକୁ ପଙ୍ଖା ଚଲାବାର୍କେ ମନା କରିଥିଲି। ମୋବାଇଲ୍ ଚାର୍ଜ କରବାର୍ ଲାଗି କେତନି ପୁରା ହଇରାଣ ହେସୁଁ ଫ୍ରେଣ୍ଡ, ତ ମୁଇଁ ହେଥିର୍ ଲାଗି କହେଲି ମୋବାଇଲ୍ ଚାର୍ଜ କର୍ମା, ଥଇଦିଅ, ରାତି ଉପରକେ ଯାଇକରି ଶୁଇମା ବୋଇଲି। ଫେର୍ ଘେ ଗଲା ଘେ ବାଗିର୍ ବେଲେ ଲାଇନ୍ଟା ପଲେଇ ଆସିଲା ବେଲେ ଫେର୍ ଘେ ଚଲାଲୁ, ଆଉ କିଛି ବି ଅସୁବିଧା ନାଇଁ ହେଲା। ତ ଇଟା ହେଇଗଲା ନେକ୍ସଟ ଡେ। ଆଉ ଇଟା ମୁଇଁ କାଣା କି ଇଟା ଇନକେ ଆସିଥିଲି, କେହିଁ ଗୁଟେ ଆସିଥିଲି ବୁଲି ବେଲେ କିନି, ଇମାନେ ଏଟା ପୁଇଜିତାର୍ ଲାଗି ଇଟା କରୁଛନ୍, କାଣା କି ଲିଆ ଭାଜୁଛନ୍। ତ ମୁଇଁ ଭାବଲି ଆପଣମାନଙ୍କୁ ଟିକେ ଦେଖେଇ ଦେସି ବୋଲିକରି, ଆଉ ମତେ ସେମାନେ କହୁଥିଲେ ତମେ ଭାଜ ବୋଲିକରି। ବେଲେ ଦେଖୁନ୍ କେନ୍ତା ପୁରା ଦେହିକେ ପୁରା ଛିଚରିସି। ତ ମତେ ହେଟା ଡର୍ ଲାଗ୍ସି ଛିଚରିସି ଯେ, ବାକି ତ ଏନ୍ତା ଭାଜବାର୍କେ ମୁଇଁ ଜାନ୍ସି ଭାଜି, ହେଟା କାଣା ଯେ ବଡ଼୍ କଥା ନାଇଁ ସେ। ତ ଏଇଟା ଫେର୍ ମୁଇଁ ଆପଣମାନଙ୍କର ସାଙ୍ଗେ ଟିକେ କଥା ଲାଗୁଛେଁ। ଆଉ ଆଜକା ଏଇଟା ମୁଇଁ ମୁଡ଼୍କେ ଧୁଇ ଦେଇଛେଁ। ଆଉ କେନ୍ ହେଲା ଯେ ଇଟା କାଣା କି ଭଏସ୍ ଓଭର୍ ଦଉଛେଁ କହେମି କେଁ, ଇନୁ ଫେର୍ କେ ମୁଇଁ ଆପଣମାନଙ୍କୁ ୱେଲକମ୍ କରିଦେଇଥିଲି, ତ ମୁଇଁ ଭାବଲି ଭଏସ୍ ଓଭର୍ ଦେଇଦେସି ବୋଲିକରି। ଆଉ ନେ ମୁଇଁ ଭାବୁଥିଲି ଫେର୍ ଗୁଟେ ଏକ୍ସଟ୍ରା ଭିଡ଼ିଓ କରମି ବୋଲିକରି, ଫେର୍ ଭାବଲି ଆଉ ବି କିଛି ବି ଭିଡ଼ିଓ ନା କରେନ, ଏଥିନ୍ ଆଡ଼୍ କରିଦେସି। କାଲ୍କା ତ ୱେଲକମ୍ କରିଛେଁ, ତ ଏଡ଼ିଟିଂ କଲା ବେଲେ ସବୁକେ ଧ୍ୟାନ ରଖିକରି ଏଡ଼ିଟିଂ କରବାର୍କେ ପଡ଼୍ସି। ତ ଏଇଟା ଫେର୍ ମୁଇଁ ୱେଲକମ୍ କରୁଥିଲି ବେଲେ ହେଥିର୍ଲାଗି ସେ ସାଉଣ୍ଡକେ ମ୍ୟୁଟ୍ କରିଦେଇଛେଁ ଆଉ ମୁଇଁ ଭଏସ୍ ଓଭର୍ ଦଉଛେଁ। ଆଉ ଏଇଟା ଆମର୍ କିଏ ଗୁଟେ ଖରାପ୍ ହେଇଯାଇଛନ୍ ବେଲେ ହେଥିର୍ଲାଗି ମୁଇଁ ମୁଡ଼୍କେ ସଫା କରିଛେଁ ଆଉ ଟିକେ ବେଡ଼ସିଟ୍ ଫେଡ଼ସିଟ୍ ଟିକେ କାଞ୍ଚି କାଞ୍ଚି ଦେଇଛେଁ ସଫା ଲାଗ୍ବା ବୋଲିକରି। ଆଉ ମୋର୍ କାଣା ବଡ଼ି ଶାଶ୍ ଘରେ ସମସ୍ତେ କେତେ କେତେ ସଫା କରିଛନ୍, ବାକି ମୁଇଁ ବେଶୀ କିଛି ହେନ୍ତା ସଫା ନାଇଁ କରି। ସଫା ନାଇଁ କରି ବେଲେ କରିଛେଁ ବି ଆଉ ନାଇଁ କରି ବି ଲୋ। କାଣା କି ମୁଇଁ ଖୁରିଗିନା ସବୁ ସଫା କରିଛେଁ, ଆଉ ବେଶୀ କପଡ଼ା ଲତା ନାଇଁ କାଚି। ସେମାନେ ଯେନ୍ତା ଯେତେ ଛିଚନ୍ ସବୁ କାଚୁଛନ୍, ମୁଇଁ ହେନ୍ତା ନାଇଁ କରି। ଆଉ ଦୁରିଆଟା ଟିକେ ବେଲେ ଲୋକ୍ କମ୍ ଲାଗ୍ବା, ଲାଗ୍ବା କି ନାଇଁ, ଲାଗ୍ବା କି ନାଇଁ ହେନ୍ତା କରୁଥିଲେ ବେଲେ ହେଥିର୍ ବି ହଁ ବୋଇଲି, ହଁ, ମୁଡ଼୍ ଟିକେ ସଫା କରିଦେଲେ ଆଉ ଖୁରିଗିନା ସଫାସୁଫି କରିଦେଲେ ଗଲା ପଟି ବୋଇଲି, ଆଉ ହେନ୍ତା କଲି ବି ଲୋ। ଆଉ ଏଇଟା ମୁଇଁ ଫେର୍ ନାସ୍ତା ବନଉଛେଁ। ତ ଏଥିନ୍ ମୁଇଁ ବନଉଛେଁ ଦେଖୁନ୍ ମୁଗ୍ ବରା। ଆଉ ମୁଗ୍ ବରା କେନ୍ତା ବନଉଛେଁ ବେଲେ କି ନି, ନାଇଁ ବନାତି ବି ଲୋ, ମତେ ମୁଗ୍ ବରା ଏତେ ଭଲ୍ ବି ନାଇଁ ଲାଗେ। କେନ୍ ଲାଗି ଟିକେ ମତେ ଭଲ୍ ନାଇଁ ଲାଗେ। ଆଜ୍ଞା ଏଇଟା ମୁଇଁ ଥିଲା ମନୁ ଦେଲ୍, ମୁଗ୍ ଦେଲ୍ ଥିଲା ବେଲେ ଆଜ୍ଞା ମୁଗ୍ ଦେଲ୍କେ ପସନ୍ଦ ନାଇଁ କରନ୍, ଖାଲି ରାହାଡ଼ି ଦେଲ୍ ପସନ୍ଦ କରସନ୍ ଆଉ ମୁଗ୍ ତୁନ୍, ଯେନ୍ଟା କି ମୁଗ୍କେ ଭାଜି କରି ରାନ୍ଧସୁଁ। ତ ଇ ଦେଲ୍ ଦୁଇଟା ଦେଲ୍ ଛଡ଼ା ଆଉ ହେ କୁଲୁଥ୍ ଦେଲ୍ ଯେନ୍ ମାସେ ଯେନ୍ଟା ମିଲଲା ସେଟା ଖାଇବାର୍କେ ଆଜ୍ଞା ପସନ୍ଦ କରସନ୍। ବାକି ମୁଗ୍ ଦାଏଲ୍ ସେ କେନ୍ସି ମାସେ ଭଲ୍ ନାଇଁ ବୋଲନ୍। ତ ମୁଗ୍ ଦାଏଲ୍ ମୁଇଁ ଆନିଥିଲି, ରାହାଡ଼ି ଦାଏଲ୍ ନାଇଁ ପାଏଲା ବେଲ୍କେ। ତ ହେଥିର୍ଲାଗି ବୋଲିକରି ଫେର୍ ବୋଇଲେ ମୁଗ୍ ତୁନ୍ ତୁଇ ରାନ୍ଧୁଛୁ, ନାଇଁ ରାନ୍ଧ, ଏନ୍ତା ସେନ୍ତା ବୋଲି ବେଲେ ମୁଇଁ ଭାବ୍ଲି ମୁଗ୍ ବରା କରିଦେସି, ତମେ ଖାଏବ ବୋଇଲି। ଆଉ ମତେ ଭଲ୍ ନାଇଁ ଲାଗୁଥାଇ ଫ୍ରେଣ୍ଡସ୍, ତଥାପି ବି ମୁଇଁ ଖାଇଲି, ମତେ କେତେ ଭଲ୍ ଲାଗଲା। ମୁଇଁ ବହୁତ୍ ଦିନ୍ ପରେ ମୁଗ୍ ବରା ଖାଇଲି, ବହୁତ୍ ବହୁତ୍ ଦିନ୍। ନାଇଁହେଲେ ବି 2, 3, 4 ବରଷ୍ ହେଇଯିବାନ। ମୁଇଁ କେଭେ କେଭେ ନାଇଁ ବନଉଥାଇ। ବହୁତ୍ ପହେଲା ପହେଲା ଯେତେବେଲେ ମ୍ୟାରେଜ୍ କରିଥିଲି ସେତେବେଲ୍କେ ବନଉଥିଲି, ଏଭେ ତ ନାଇଁ ବନଉଥାଇ। ତ ମତେ ଏତେ ପସନ୍ଦ ନି ଲାଗେ। ବାକି ଇଟା ଫେର୍ ବନାଲି ବେଲେ ଭଲ୍ ଲାଗଲା। ଆଉ ଇଟାକେ ମୁଇଁ ସନ୍ଧ୍ୟା ବେଲେ ମୁଗ୍ର ଚକେଲ୍ ବି ବନେଇଥିଲି ଫ୍ରେଣ୍ଡସ୍, କେତେ ବଢ଼ିଆ ହେସି। ଆପଣମାନେ ପିଆଜ୍ ଫିଆଜ୍ ଯେନ୍ତା ଦେଇକରି ଯଦି ରଖିଛନ୍ ମୁଗ୍ ଦାଏଲ୍ ବେଲେ ଆପଣମାନେ ଚକେଲ୍ ବି ବନେଇ ପାରବେ। ତ ମୁଇଁ ଯେତେ ଇଟା ବନାବାର୍ କଥା ମୁଗ୍ ଦାଏଲ୍କେ ବରା ବନେଇଦେଲି, ଆଉ ଫେର୍ କେ ଚକେଲ୍ କାଣା କି ବନାମି। ତ ଇଟା ଫେର୍ ହେଇଗଲା, ଆଉ ଇଟା ଫେର୍ ମୁଇଁ ଛାନି ଦଉଛେଁ। ଅଟ୍କି ଅଟ୍କି ଇଣ୍ଡକ୍ସନ୍ରେ ହିଁ ବନାଲି। ତ ଦେଖୁନ୍ କେତେ ସୁନ୍ଦର ଦିଶୁଛେ ମୋର୍ ମୁଗ୍ ବରାଟା। ଆଉ ଏତେ ବନେଇଛେଁ, ଇଟା ଏତେ ଅଛେ, ତ ଇଟା ମୁଗ୍ ଦାଏଲ୍ର ଚକେଲ୍ କରିଦେମି। ଇଟା ବସେଇଛେଁ ଗୁରସ୍ ଚାହା। ତ ଇଟା ଫେର୍ ହେଇଗଲା କେତେ, 9 ବଜେ ଟାଇମ୍। 9 ବଜେ ଟାଇମ୍ ହେଇଗଲା। ତ ଇଟା ମୁଇଁ କାଟୁଛେଁ ସାରୁ, ଆଉ ଆଜକା ମୁଇଁ ସାରୁ ହେଣ୍ଡୁଆ ରାନ୍ଧ୍ମି। ଆଉ କେନ୍ କେନ୍ ମାନେ ସାରୁ ହେଣ୍ଡୁଆ ପାତଲଘଣ୍ଟା କରସନ୍ ଯେ କହେବେ, ଆମେ ତ କରସୁଁ, ବାକି ମୋର୍ ମା ଘରେ ନାଇଁ କରନ୍ ବାଗିର୍ ଲାଗୁଛେ, ମୁଇଁ ନାଇଁ ଜାନିଥାଇ। ବାକି ଇନ୍କି ଆସ୍ଲି କି ଇନୁ ମୋର୍ ଶାଶ୍ ଘରର୍ ସମସ୍ତେ ବନାଲେ ବେଲେ ମୁଇଁ, ରାନ୍ଧଲେ ବେଲେ ମୁଇଁ ଜାନିଛେଁ, ଇନୁ ହିଁ ଶିଖିଛେଁ ଫ୍ରେଣ୍ଡସ୍। ତ ମୁଇଁ କେନ୍ସି ଜିନିଷ୍ ମୋର୍ ମା ଘରନୁ ନାଇଁ ଶିଖି, କେନ୍ସି ତୁନ୍ ଶାଗ୍, ଖାଲି କାଣା କି ରାହାଡ଼ି ଦାଏଲ୍ ରାନ୍ଧବାର୍ଟା ଜାନିଛେଁ, ଆଉ କିଛି ନାଇଁ ଜାନି। ମୋର୍ ମା ମତେ କିଛି ନାଇଁ କରେ ବୋଲେ ଖାଲି ଦାଏଲ୍ ଯୋଡ଼େ ରାନ୍ଧବୁ ଯା ଆଉ ଦାଏଲ୍ ପରଝିବୁ ଯା ବୋଲେ, ଆଉ କିଛି କିଛି କାମ୍ ନାଇଁ କରେ ବୋଲୁଥାଇ ଫ୍ରେଣ୍ଡସ୍। ଆମେ ପଢ଼ୁଥିଲି ବି ଲଗେ ବୋଲେ ହେଥିର୍ଲାଗି କିଛି ତୁନ୍ ଶାଗ୍ ନାଇଁ ଜାନି, ଇନ୍କେ ଆସିଛେଁ ସବୁ ଶିଖିଛେଁ, ୟୁଟ୍ୟୁବ୍ରୁ ଯାହା ଶିଖିଛେଁ ଶିଖିଛେଁ। ତ ଏଟା ମୁଇଁ ତେଲ୍ ଟିକେ ଦେଇକରି ପହେଲା ହେଣ୍ଡୁଆକେ ଭାଜିଦେଲି, ଆଉ ତାପରେ ଫେର୍ ଏଇଟା ତେଲ୍ ଦେଇଦେମି ଇଥିନ୍। ଆଉ କାଲ୍କେ ଲାଇଭ୍ ଆସ୍ମି, ସେଥିନ୍ ମୁଇଁ 2 ବଜେ ବୋଲିକରି ଫାଷ୍ଟରୁ କହିଦେଇଛେଁ ଫ୍ରେଣ୍ଡସ୍, ବାକି ମୁଇଁ 1 ବଜେକେ ଆସ୍ମି ବୋଲିକରି ଭାବୁଛେଁ। କାଏଁ ଲାଗି 2 ବଜେ କଲେ ବହୁତ ଟାଇମ୍ ହେଇଯାଉଛେ, ତ ହେଥିର୍ଲାଗି ବୋଲିକରି 1 ବଜେକେ ଆଏମି, 2 ବଜେ ନାଇଁ ଆସେନ। ତ ତେଲ୍ ଫେର୍ ଦେଇକରି ମୁଇଁ ଏଥିନ୍ ସୁର୍ଷୋ ମିର୍ଚା ଦେଇଦେଲି, ଆଉ ଫେର୍ ଇଥିନ୍ ସାରୁକେ ଯେନ୍ ଛୋଟ୍ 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 କରି କାଟିଥିଲି ସେଟାକେ ମୁଇଁ ଭାଜିଦେଲି। ଆଉ ଇଟାକେ ପୁରା ଲାଲ୍ ହେବାର୍କେ ଭାଜବାର୍କେ ଦେମା। ଆଉ ଇଥିନ୍ ଫେର୍ କେ ଦେଇଦେଲି ମୁଇଁ ହଲ୍ଦି ଟିକେ, ଆଉ ଭଲ୍ କରି ଟିକେ ଭାଜି ଦଉଛେଁ। ଆଉ ପାତଲଘଣ୍ଟା ବି କାଟି କରି ରଖିଛେଁ। ଆଉ ଏଟା ଇଥିନ୍ ଦେଇଦେଲି ମୁଇଁ ହେଣ୍ଡୁଆକେ, ଆଉ ଭଲ୍ କରି ଟିକେ ଭାଜି ଦେମା, ବୋଇଲେ ମିଶେଇ ଦେମା। ହେଣ୍ଡୁଆ ତ ଭାଜି କରି ରଖିଛୁଁ, ବୋଇଲେ ଇଟାକେ ଫେର୍ ଟିକେ ଭାଜି ଦେମା। ଆଉ ଇଥିନ୍ ଆମେ ଦେଇଦେମା ଇହାଦେ ପାତଲଘଣ୍ଟା, ଆଉ ଏଟାକେ ଫେର୍ ଭଲ୍ କରି ଟିକେ ଭାଜ୍ମା। ଆଉ ମୋବାଇଲ୍କେ ଷ୍ଟାଣ୍ଡରେ ନାଇଁ ରଖିନ, ହାତେ ଧରିକରି ମୁଇଁ ଆପଣମାନଙ୍କୁ ଟିକେ ଅଧେ ଯାହା ସେୟାର କରିଦଉଛେଁ, କରିଦଉଛେଁ। ଆଉ କେତେ ଲମ୍ବା ଚଉଡ଼ା ଭିଡ଼ିଓଟେ କର୍ମି ବୋଇଲି, ଆଉ ନାଇଁ କରେନ ବୋଇଲି, ନୁନ୍ ଟିକେ ଫେର୍ ଇଥିନ୍ ଦେଇଦେଲି। ତ ଇଟା ଫେର୍ ଦେଖୁନ୍, ଇଟା ହେଇଗଲା ସନ୍ଧ୍ୟା ଟାଇମ୍। ଆଉ ଶାଢ଼ୀ ମୁଇଁ କେନ୍ଥିର୍ ଲାଗି ଗୁଟେ ଚେଞ୍ଜ କରିଥିଲି ଗା, କହେମି ହଲ୍ଦି ଲାଗିଯାଇଥିଲା ପୁରା, ବହୁତେ ହଲ୍ଦି ମୋର୍ ଦିହେଁ ପଡ଼ିଗଲା। କେନ୍ତା ହେଲା ଯେ ହଲ୍ଦି ପଡ଼ିଗଲା ଯେ ମୁଇଁ ସେଟାକେ ଫେର୍ ହଲ୍ଦିଆ ଦିସ୍ଲା ମୋର୍ ଶାଢ଼ୀ। ଆଉ କଟନ୍ ଶାଢ଼ୀ ମତେ ପିନ୍ଧବାର୍ କେ ଏତେ ଭଲ୍ ନାଇଁ ଲାଗେ ଫ୍ରେଣ୍ଡସ୍, ତଥାପି ବୋଲେ ପିନ୍ଧିଦେସି ଘିନିଛେଁ ତ ବଲିକରି। ତ ଏଟା ଫେର୍ ମୁଇଁ ଚେଞ୍ଜ କରିଦେଲି ଶାଢ଼ୀକେ। ଆଉ ଭିଡ଼ିଓରେ ବୋଲେ ଭଲ୍ ନାଇଁ ଦିସେ ଏତେ କଟନ୍ ଶାଢ଼ୀ। ତ ଏଟା ମୁଇଁ ବାହାର କରିଛେଁ, ମୋର୍ ସବୁ ଜୁଏଲାରୀ পাৰিକେ ବାହାର କରିଦେଇଛେଁ। କେନ୍ ଲାଗି ବାହାର କରିଛେଁ କହେମି, ଏଟା ମୁଇଁ ଯେତେବେଲକେ କୋଶଲ ସୁନ୍ଦରୀ ପ୍ରୋଗ୍ରାମକେ ଯାଇଥିଲି, ତ ଆପଣମାନେ ଜାନିଛନ୍ ମୁଇଁ ଜୁଏଲାରୀ କଲେକ୍ସନ୍ ମଗେଇଥିଲି, ବାକି ମୋର୍ ବହେନ୍କେ ସବୁ ଦେଇ ଦେଇଥିଲି ମୁଇଁ, କଟାପାଲିର ଆଜ୍ଞାକର୍ ମାମୁର୍ ଝିକେ। ତ ମୁଇଁ ତ କିଛି ଏନ୍ତାଟା ପିନ୍ଧେ ନାଇଁ, ବେଲେ ସବୁ ଦେଇ ଦେଇଛେଁ ତାହାକେ। ବେଲେ ଫେର୍ ମୋର୍ ଦରକାର୍ ହେଲା ଯେ ମୁଇଁ ସେନ୍କେ ନେଇକରି ଯିବାର୍କେ, କୋଶଲ ସୁନ୍ଦରୀ ପ୍ରୋଗ୍ରାମ୍ ନୁ ପିନ୍ଧବାର୍କେ। ତ ମୁଇଁ ତାହାକେ କହେଲି ଦେବୁ ଘାଏ ବଲି, ବେଲେ ଫେର୍ ହେ କିନି ସବୁ পাৰিକେ ଦେଇ ଦେଇଛେ। ଆଉ ପୁରା ସେନୁ ଗୁନ୍ଦଲା ଗୁପା ଫ୍ରେଣ୍ଡସ୍, ନାଇଁ କହୁନ, ଯେନ୍ତା ହେଇଛେ ମୁଇଁ ଗୁଲଗୁଲା ଯେ। ଭଲେ ସେ ରିତୁ ବିଚରି ଯାଇଥିଲା ଯେ ନାଇଁ କହୁନ। ସେ କଡ଼ି ଫଡ଼ି କେନ୍ କେନ୍ଥିରଟା ନେଥି, ମୁଇଁ ଯେନ୍ଟା ଜୁଏଲାରୀ ପିନ୍ଧିଥିଲି ମୋନୁ ସେ କଡ଼ି ସେଥି ନାଇଁ ଲାଗିଥେଇ, ନୁଲୁ ବହୁତେ ବାକି ନାଇଁ ପାଏଲୁ। ତାପରେ ରିତୁ ତାକର୍ କେନ୍ଥିରଟା ଗୁଟେ ଖୁଲିକରି ମତେ ଦେଲେ, ବାକି ମୁଇଁ ସେଟାକେ ଧରିକରି ପଲେଇ ଆଇଲି। କଡ଼ି ଗୁଟେ କେତେ ଟଙ୍କିଆ 2 ଟଙ୍କିଆ ଜିନିଷ୍ଟେ, ତ ହେଥିର୍ଲାଗି ମୁଇଁ ଆଉ ସେଟାକେ ସୋର୍ ବି ନାଇଁ କଲିନ ଦେବାର୍କେ। ଆଉ ଏନ୍କେ ଆସ୍ଲି ଆଉ ଦେଖ୍ଲି, ତ ଏଟା ଫେର୍ ବାଛି ଦଉଛେଁ। ସବୁ ଗୁନ୍ଦଲି ଗୁପଲି ଯାଇଛେ, କେନ୍ଟା ଛିଡ଼ି ଯାଇଛେ, କେନ୍ଟା କାଣା ହେଇଯାଇଛେ। ତ ସେତାରଟା ଅଛେ ଅଧା ଏଥିନ୍, ମୋର୍ଟା ଅଛେ ଏଥିନ୍ ଅଧା। ତ ହେଥିର୍ଲାଗି ବୋଲିକରି ଏଟା ସବୁ ପୁରା, କାଣା କି ଯେନ୍ଟା କି ସିଲଭର କଲରଟା ସେଟା ଗୁଟେ ଜାଗାରେ, ଗୋଲ୍ଡେନ୍ କଲରର ଗୁଟେ ଜାଗାରେ, ଆଉ ମୁଇଁ ଖାଲି ଗୁଟେ ସେଟ୍ ହିଁ ରଖିଥିମି, ବାକି ସବୁ ତାହାକେ ଦେଇଦେମି। ଦରକାର ପଡ଼ଲେ ଫେର୍ ସେତାନୁ ମୁଇଁ ମାଗିକରି ଆନ୍ମି, ଆଉ ଯେନ୍କେ ବୋଲେ ପିନ୍ଧିକରି ଯିମି। ତ ହେତେ ବି ଟେନସନ୍ ନାଇନ, 1 କିଲୋମିଟର ଦୁରିଆ ଗାଁ। ତ ଭାବିଛେଁ ହେନ୍ତା କରସି ମୁଇଁ। ଆଉ ମୋର୍ ରଖିକରି କିଛି କାମ୍ ନାଇନ, ସେ ବିଚରି ଟୁକେଲେ ତ ପିନ୍ଧିକରି ମେନ୍ ମେନ୍ସା ଫଟୋ ଘୁଚୁସି ସେ। ମୋର୍ କେଁ ଦରକାର ଅଛେ, ମୁଇଁ ଫଟୋ ସଟୋ କେତେବେଲେ ମୁଇଁ ପିନ୍ଧିକରି ହୁଏନି। ଖାଲି ମୋର୍ ଜୀବନରେ ଖାଲି ଫାର୍ଷ୍ଟ ଟାଇମ୍ ମୁଇଁ ହେନ୍ତାଟା ପିନ୍ଧଲି, ଯେନ୍ଟା କି ଫଟୋ ସୁଟ୍ କରିଥିଲି ଆଉ କୋଶଲ ସୁନ୍ଦରୀ ପ୍ରୋଗ୍ରାମ୍ ନୁ। ତ ଏଟା ମୁଇଁ ସବୁ ଥୁଇ ଥୁଆ ଦେଲି ଏକ୍ସଟ୍ରା ଏକ୍ସଟ୍ରା, ଆଉ ଯେନ୍ ଯେନ୍ଟା ଆଜ୍ଞା ନେଇଦେବାର କଥା ନେଇଦେବେ। ତ ଏଟା ନେଲ୍ ପଲିସ୍ଟେ ଥିଲା, ନେଲ୍ ପଲିସ୍ଟେ ତ ମୁଇଁ ଫେର୍ ବାହାର କରି କରି ମାଖି ଦଉଛେଁ, ଟିକେ ଭଲ୍ ଲାଗ୍ବା ମାଖି ମୁଖା ଦେଲେ। ତାପରେ ଏଇଟା ଆମେ ଯାଇଥିଲୁ ଦିନେ ଡୁଙ୍ଗରିପାଲି, ଆଉ ଗୁଟେ କାମରେ ଯାଇଥିଲୁ ବେଲେ ଆମେ ଏନ୍କେ ଆସିଛୁ, ତ ଇତାର୍ ସାଙ୍ଗେ ଟିକେ ଭେଟ୍ ପଡ଼ି କରି ଯାଉଁ ବଲିକରି। ଆଉ ଇଟା ଇତାର୍ ନାନୀର୍ ପୁଅ ଏ, ଇନୁ ପଢ଼୍ସି ବେଲେ ଇ କହେଲା, ମୋ ନାନୀର୍ ପୁଅକେ ଟିକେ ଦେଖିକରି ଯିମା ବଏଲା। ତ ଇଟା ଫେର୍ ଆମେ ଦେଖି ଆସିଥିଲୁ ତାର୍ ସ୍କୁଲ୍କେ, ଆଉ ମୁଇଁ ନାଇଁ ଦେଖିଥେଇ। ତ ଆଜ୍ଞା ମୁଇଁ ନାଇଁ ଦେଖିଥେଇ ବେଲେ ଇନ୍କେ ଆସ୍ଲୁ ବେଲେ ହେଟା ଆଜ୍ଞା ଟିଫିନ୍ ବାହାର କରି ଦେଖୁଥିଲେ, ଆଜ୍ଞା ଭଞ୍ଜା ବସନ୍ତ କାଣା ଆନିଥିଲ ହୋ ବେଲେ ଯେ ପୁରୀ ଆଉ ତରକାରୀ ବଏଲା, ପୁରୀ ଆନିଥିଲା। ତ ହେଟା ଦେଖ୍ଲୁ ଆଉ ଫେର୍ ଘରକେ ପଲେଇ ଆସ୍ଲୁ। ତ ଚାଲୁନ୍ ଫେର୍ ଆଜିର ଭିଡ଼ିଓକେ ଇନୁ ହିଁ ଏଣ୍ଡ କର୍ମା। ଜୁହାର, ଜୟ ମା ସମଲେଇ, ଜୟ କୋଶଲ।